ହ୍ୟାଲୋ ଏଭ୍ରିୱାନ୍, ଆପଣ ସମସ୍ତଙ୍କୁ ମୋ ଚ୍ୟାନେଲକୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ବିନା ପିଆଜ ଆଉ ଲେସୁନ୍ ବାଲା ତରକାରୀଟା ବନାମା, ଯେନ୍ଟା କି ଆମେ ଉପାସରେ ଖାଏସୁଁ କି ତିଜ୍ ତିହାର୍, କେନ୍ ପର୍ବପର୍ବାଣୀ ହେଲେ ଖାଏସୁଁ ସେ ତରକାରୀଟା। ଆଉ ଇତାର୍ ଟେଷ୍ଟଟା ବହୁତ ବହୁତ ଭଲ୍ ଲାଗ୍ବା। ତ ଚାଲୁନ୍ ଇ ରେସିପିଟା ବନାମା। ଆଉ ଯଦି ଇ ରେସିପିଟା ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟ ବି କରିନେବେ। ତ ଦେଖୁନ୍, ମୁଇଁ ଇଟା ଇ ସବୁ ଭେଜିଟେବୁଲ୍ସ ନେଇଛେଁ। ଆପଣ ପାଖେ ଯେନ୍ ଯେନ୍ ଭେଜିଟେବୁଲ୍ସ ଅଛେ, ଆପଣ ସେ ଭେଜିଟେବୁଲ୍ସ ନେଇ ପାରବେ। ତ ଇଥିରେ ମୁଇଁ ଇଟା ଟମାଟୋ ଚାରିଟା ନେଇଛେଁ, ସେଥି ସାଙ୍ଗେ କୋବି, ବନ୍ଧାକୋବି ଆଉ ଫୁଲକୋବି ଟିକେ ଟିକେ, ସେଥି ସାଙ୍ଗେ ଆଲୁ ଗୁଟେ, ସେଥି ସାଙ୍ଗେ କଦଲୀ, ଆଉ ସେଥି ସାଙ୍ଗେ ବାଇଗନ୍ ଗୁଟେ, ସେଥି ସାଙ୍ଗେ ପୁଟଲ୍ ଚାରିଟା ନେଇଯାଇଛେଁ। ଆଉ ଆମକୁ ଇଥିରେ ମାଖନ୍ ବେଶୀ ଦରକାର୍, ତ ଇଥିରେ ବେଶୀ ଟିକେ ମାଖନ୍ ନେଇଯିବେ। ତ ଚାଲୁନ୍ ଇ ସବୁ ସବଜିକେ ଭଲସେ କାଟି ନେମା। ତ ମୁଇଁ ଗୁଟେ ଜାଗାରେ ଇଟା ପାନି ଟିକେ ନେଇଗଲିନ, ଆଉ ସେ ହିସାବେ ମୁଇଁ ଇଟା ସବୁ ସବଜିଟାକେ କାଟିକରି ପାନିରେ ପକେଇ ଦଉଛେଁ। ତ ଇଟା ଦେଖୁନ୍, ମୁଇଁ ଫୁଲକୋବିଟା କାଟଲି, ସେଥି ସାଙ୍ଗେ ଆଲୁ ବି କାଟି ନେଲିନ, ସେଥି ସାଙ୍ଗେ ଇଟା ମାଖନ୍ ବି କାଟି ନେଲିନ। ଦେଖୁନ୍, ମାଖନ୍ ଆଉ ଆଲୁର ଛୁକା ରଖିଥିବେ, ଇତାର୍ ଛୁକାଟା ବାଇଗନ୍ ତରକାରୀରେ ଦେଲେ ବହୁତ ଭଲ୍ ଲାଗ୍ସି। ତ ସେଥିର୍ ସାଙ୍ଗେ ଇଟା ବାଇଗନ୍ ବି କାଟି ନେଲିନ, ସେଥି ସାଙ୍ଗେ ଇଟା ମୁଇଁ ଆମର୍ ଯେନ୍ କଦଲୀଟା ଥିସି, କଦଲୀକେ କାଟି ନେଲିନ, ସେଥି ସାଙ୍ଗେ ଇଟା ବନ୍ଧାକୋବି ବି କାଟି ନେଇଯାଉଛେଁ। ଆଉ ସବୁ ସବଜିକେ ଗୁଟେ ହିସାବେ କାଟବେ, ତ ତେବେ ଯାଇକିରି ତରକାରୀର ସ୍ୱାଦ୍ ବହୁତ ଭଲ୍ ଆଏସି। ଆଉ ଆପଣ ଚାହିଁବେ ତ ଇନେ ଅମୃତମଣ୍ଡା ବି ଦେଇପାରବେ। ତ ସବୁ ସବଜି କଟି ସାରିଲା ପରେ ଏଥିରେ ମୁଇଁ ଇଟା ସୁରଷୋ ତେଲ୍ ନେଇଗଲିନ 2 ବଡ଼ ଚାମଚ ମେତାନ୍, ଆଉ ସେଥିରେ ଏବେ ଜିରା 1 ଚାମଚ ମେତାନ୍ ପକେଇଦେମା। ଜିରା ଭଲସେ ଫୁଟି ସାରିଲା ପରେ ଏଥିରେ ଆମର୍ ଲେସିଙ୍ଗା ପତରଟା ଆଉ ମିର୍ଚା ଗୁଟେ ଫୁଟେଇଦେମା। ଦୁଇଟା ଭଲସେ ଫୁଟି ସାରିଲା ପରେ ଏଥିରେ ଯେନ୍ ଟମାଟୋଟା ରଖିଥିନା ଚାରିଟା, ସେଟାକେ କାଟିକରି ଏବେ ଦେଇଦେମା। ତ ଭଲସେ ଟମାଟୋକେ ଏନେ ବିଲାମା ତେଲ୍ରେ। ତ ଦେଖୁନ୍, ଇଟା ମୁଇଁ ଟିକେ ମିଶେଇ ଦଉଛେଁ ତେଲ୍ ସାଙ୍ଗେ। ଆଉ ଏବେ ବାକି ସବୁ ଶୁଖା ମସଲାଟା ଏବେ ଆମେ ସବଜିରେ ଦେଇଦେମା। ତ ଇଟା ମୁଇଁ ନୁନ୍ ଦେଇଦେଲିନ ପହେଲା। ନୁନ୍ ଦେଇ ସାରିଲା ପରେ ଏଥିରେ ହଲ୍ଦି ଦେଇଦେମା। ଏଟା ମୁଇଁ ଛୋଟ୍ ଚାମଚରେ ନେଇଯାଇଛେଁ 1 ଚାମଚ, ସେଥିର୍ ସାଙ୍ଗେ ଅଧା ଚାମଚ ହଲ୍ଦି। ଆଉ ସେଥିର୍ ସାଙ୍ଗେ ଏଇଟା ଏଭରେଷ୍ଟର ଗରମ ମସଲା ନେଇଯାଉଛେଁ 1 ବଡ଼ ଚାମଚ ମେତାନ୍। ସେଥିର୍ ସାଙ୍ଗେ ଏଭରେଷ୍ଟର କିଚେନ୍ କିଙ୍ଗ ମସଲା ବି ନେଇଯାଉଛେଁ ଅଧା ଚାମଚ ମେତାନ୍। ଏଇଟା ଦେଖୁନ୍। ଆଉ ଏବେ ସବୁକେ ଭଲସେ ମିକ୍ସ କରିନେମା। ଯେତେବେଲେ ଆପଣ ମସଲା ପକାବେ ତେଲରେ, ତ ଗ୍ୟାସ୍ର ଫ୍ଲେମ୍କେ ବିଲକୁଲ ଲୋ କରିଦେଇଥିବେ, ନାଇଁ ତ ଏଇଟା ବହୁତ ଜଲ୍ଦି ଜଲି ଯାଏସି। ତ ଏବେ ଭଲସେ ମିକ୍ସ କରିନେମା, ଟିକେ ଟିକେ ଢାପି ନେମା, ଯେନ୍ତାକି ଆମର୍ ଟମାଟୋଟା ବିଲି ଯିବା। ତ 2ରୁ 3 ମିନିଟ୍ ପରେ ଦେଖୁନ୍, ଇନେ ଟମାଟୋଟା ଭଲସେ ବିଲି ସାରିଲାନ। ଆଉ ଟିକେ ଭଲସେ ମିକ୍ସ କରିନେମା ଏବେ ସବୁକେ। ଆଉ ଆପଣ ଚାହିଁବେ ତ ଏଥିରେ ଟମାଟୋକେ ଆଉ ଟିକେ ବି ବିଲେଇ ପାରବେ। ତ ଭଲସେ ମିକ୍ସ କରି ସାରିଲା ପରେ ଏବେ ଆମେ ସବୁ ସବଜିଟା ଦେଇଦେମା। ତ ଏଥିରେ ମୁଇଁ ଫ୍ରୋଜେନ୍ ମଟରଟା ନି ଦେଖେଇଥିନ୍, ତ ଏଇଟା ମୁଇଁ ଫ୍ରୋଜେନ୍ ମଟର ବି ଟିକେ ଦେଇ ଦେଇଥିନି ଘରେ ବନାଲାଟା। ତ ସବୁ ସବଜିକେ ଦେଇ ସାରିଲା ପରେ ଏବେ ମସଲା ସାଙ୍ଗେ ବହୁତ ଭଲସେ ମିକ୍ସ କରିନେମା। ଏବେ ଆପଣ ଗ୍ୟାସ୍ର ଫ୍ଲେମ୍କେ ହାଇ କରିପାରବେ। ଏଇଟା ଦେଖୁନ୍, ଇତାର କଲର୍ଟା କେତେ ବଢ଼ିଆ ଆସୁଛେ। ଆଉ ଇ ଯେନ୍ ତରକାରୀଟା, ଇଟା ଆମେ ଯେନ୍ତିକି କେନ୍ ମନ୍ଦିର୍ରେ ଖାଏସୁଁ କି କେନ୍ ଭୋଗ୍ରେ ଖାଏସୁଁ, ବିଲକୁଲ ତାର୍ ସ୍ୱାଦଟା ସେନ୍ତା ହିଁ ଆସ୍ବା। ତ ମୁଇଁ ଯେନ୍ ହିସାବେ ଆପଣଙ୍କୁ ବତଉଛେଁ, ଆପଣ ଇ ହିସାବେ ବନାବେ। ତ ଭଲସେ ମସଲାକେ ମିକ୍ସ କରି ସାରିଲା ପରେ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ କରି କରି ଏନ୍ତା କରି ସିଝେଇ ନେମା ଟିକେ। ତ ସିଝି ସାରିଲା ପରେ ଫିର୍ ସେ ଏନ୍ତା କରି ଢକ୍କନ୍କେ ଖୁଲିକରି ଟିକେ ମିଶେଇ ନେମା ଆଉ ଫିର୍ ସେ ଏନ୍ତା କରି ଢାପି ନେମା ତରକାରୀକେ। ଆଉ ଗ୍ୟାସ୍ର ଫ୍ଲେମ୍କେ ଏବେ ଲୋ କରିଦେବେ। ଏଟା ଦେଖୁନ୍, ତ ମସଲାରେ ହିଁ ଆମର ଭେଜିଟେବୁଲ୍ସଟା ସବୁ ସିଝି ସାରିଲା ପରେ ଲାଷ୍ଟରେ ହିଁ ଆମେ ଏଥିରେ ପାନି ଦେମା। ତ ଏଇଟା ଦେଖୁନ୍, ମୁଇଁ 1 ଗ୍ଲାସ୍ ହିଁ ପାନି ଏଥିରେ ୟୁଜ୍ କରୁଛେଁ। ତ ଏବେ ଭଲସେ ମିକ୍ସ କରିନେମା ସବୁ ସବଜିକେ। ଆଉ ମଝିରେ ମଝିରେ ଏନ୍ତିକି ଢକ୍କନ୍ ଏନ୍ତିକି ଖୁଲିକରି ଦେଖି ଦଉଥିବେ, ତ ଆମର୍ ସବଜି ସିଝିଲାନ କି ନାଇଁ ବୋଲି, ଆଉ ତଲେ ଯେନ୍ତା ନି ଚିପକିବା ହେ ହିସାବେ। ତ ଇଟା ଦେଖୁନ୍, ଇଟାକେ ଭଲସେ ଫୁଟେଇ ନେବେ ଆଉ ଇଟା ଆମର୍ ତରକାରୀଟା ରେଡ଼ି ହେଇଗଲା। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.